ବସ୍ ଭିତରେ ଯୁଆନକୁ ଛୁରା ମାଡ଼। ବୌଦ୍ଧ ଜିଲ୍ଲା ସାହଜପାଲ ପାସେ ବସ୍ ଭିତରେ ଏନ୍ତା ଦୁଃଖଦ ଘଟଣା ଘଟିଛେ। ମହିଳାଙ୍କୁ ବସ୍ ଭିତରେ ମଦ ପିଇକରି ଯୁବକ ଅସଦାଚରଣ କରୁଥିବାର ବେଲକେ ଇତାକେ ନେଇକରି ପ୍ରତିବାଦ କରିଥିଲେ ଯୁବକ। ଆର୍ ସେ ଯୁଆନକେ ଇହାଚିନ୍ ଛୁରା ମାଡ଼ ହେଇଛେ। ସିରିୟସ ଯୁଆନ ବାଉଁଶୁଣୀ ମେଡିକାଲନେ ଇହାଚିନ୍ ଟ୍ରିଟମେଣ୍ଟ ହେଉଛନ୍। ମଦ ପିଇଥିବାର ଯୁଆନକେ ବାଉଁଶୁଣୀ ପୁଲିସ କାବୁ କରିଛେ। ଲେଡିଜକେ ଗୁଟେ ପିଲାଟେ ମଦ ପାନି ପିଇକିରି ଆମର ମିଶ୍ର ବସ୍‌ରେ, ମାନେ ଆମର ଜହ୍ନାପଙ୍ଗରୁ ସାହଜପାଲ ଛକ ତକ୍ ସେ ଲେଡିଜକେ କହୁଥାନ୍ ଯେ ତୋତେ 10,000 ଦେବି। ମୁଇଁ ସେ ଟାଇମରେ କହିଲି ଯେ ତୋର ମା ବହେନ ନାଇଁ ନ କାଁ ଭାଇ କହ, ତୋତେ ଯଦି ତୋର ମା ବହେନକେ ଯଦି ଏମିତି କହିଲେ ତୋତେ ଭଲ ଲାଗ୍ବା କାଁ ବୋଲି ଯେତେବେଳେ ଭାଷା କଲା, ମୁଇଁ ଚାପଡ଼ଟେ ପିଡ଼ିଲି। ଚାପଡ଼ଟେ ଯେତେବେଳେ ପିଡ଼ିଲି, ମତେ ସେ ଜାଗାରେ ଛୁରୀ ମାରିଦେଲେ। ନିଜର ଜୀବନକେ ବଚାବାକେ ଚାହିଁବାର ଲାଗି ମୁଇଁ ତାହାକେ ଧରିକିରି ସେ ତଳେ ଜାଁଖି ନିଜର ଅସୁବିଧାର ଲାଗି ସହଯୋଗ ମିଲୁ। ମୁଇଁ କେନ୍ ଆଡ଼େ କାମ ନାଇଁ ଯାଏ, ଧାମ ନାଇଁ ଯାଏ, ମୁଇଁ।